ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଆଜି ବନାମି ଦୋସା ବ୍ରେକଫାଷ୍ଟରେ। ତ ସେଥିର୍ଲାଗି ମୁଇଁ ଏଇଟା ସବୁ ରେଡ଼ି କରିଦେଇଛେଁ, ଆଲୁ ସିଝା ଆଉ ଚଟନି ଆଉ ପିଠଉ। ଆଉ ଏବେ ଏଇଟା ଆଲୁ ସନ୍ଥେଲବାର୍ ଲାଗି ପିଆଜ୍ ଟିକେ ଭାଜି ଦଉଛେଁ ତେଲ୍ ଦେଇକିନା। ଲାଲ୍ ହେଇଗଲା ପରେ ଏଇଟା ହଲ୍ଦି ଦେଇଦେଲି ସେଥିରେ, ହଲ୍ଦି ଟିକେ, ନୁନ୍ ଟିକେ। ସିମ୍ପଲ୍ କରି ଆଲୁ ସନ୍ଥେଲିଥିଲି ମୁଇଁ। ଆଉ ଏଇଟା ଆଲୁ ସିଝେଇକି ରଖିଥିଲି, ସେଥିରେ ଦେଇ ଦେଇଥିଲି ହେଲା ପରେ ପିଆଜଟା। ଆଉ ଏଛେନ୍ ଦେଖୁନ୍, ପୁରା ଭଲ୍ସେ କଷିଦେମି ତାକେ ଲାଲ୍ କରି ପୁରା। ବହୁତ ଭଲ୍ ଲାଗ୍ସି ଦୋସାର ଆଲୁ, ଆଉ ବେଶୀ ଟିକେ ଆଲୁ ଦେଲେ ବି ଟେଷ୍ଟି ଲାଗ୍ସି ଦୋସାରେ। ଆଉ ଏଇଟା ଗାଜର କୁରି ଦେଇଥିଲି, ପିଆଜ ମିକ୍ସଚର୍ କରି କୁରି ଦେଇଥିଲି, ତାର୍ ଉପରେ ଦେମି ବୋଲିକରି। ଏଇଟା ତାୱା ହେଇଥିଲା ନ ଗରମ, ଆଉ ଏଇଟା ମୁଇଁ ତେଲ୍ ଟିକେ ଦେଇ ଦଉଛେଁ। ଆଉ ଏଇଟା ପାନି ଟିକେ ମାରିଦେଲି, ଭଲ୍ସେ କ୍ରିସ୍ପି ହେଇକିରି ହେବା ଦୋସାଟା ବୋଲିକରି। ଆଉ ଏଇଟା ଦେଖୁନ୍, ମୋର୍ ଦୋସା କେତେ ବଢ଼ିଆ ହେଇଛେ, ପୁରା ଜାଲି ଜାଲି ମସ୍ତ ପୁରା ଫୁଲିଥିଲା। ବିରି ଚାଉଲ୍ ପୁରା ଫୁଲିକି ଥିଲା, ବଢ଼ିଆ ହେଇଥିଲା ଦୋସା। ଆଉ ତାର୍ ଉପରେ ଏଇଟା ଲଗାଲା ପରେ ତେଲ ଟିକେ ଦେଇଦେଲେ ଭଲ୍ ହେସି, ମାନେ ବେଶୀ ଟିକେ ରେଡ଼୍ ହେଇକି ପୁରା କ୍ରିସ୍ପି ହେଇକିରି ବନସି ଦୋସାଟା। ଏଇଟା ଟିକେ ତେଲ ଲଗେଇ ଦଉଥିଲି ଉପରେ। ଦେଖୁନ୍, ଇଟା 3-4 ମିନିଟ୍ ବାଦ୍ ହେଇଥିଲା ନ ଦୋସା, ଆଉ ପୁରା ଲାଲ୍ ହେଇକିରି ହେଇଛେ ତଲଟା, ବହୁତ କ୍ରିସ୍ପି ହେଇଥିଲା। ଏଥିରେ ଏବେ ଦେଇଦେମା ଆଲୁ। ଆଲୁ ଇଟା ପୁରା କଷିକି ରଖିଥିଲି। ଆଲୁ ଟିକେ ବେଶୀ ଦେସି ମୁଇଁ, ଭଲ୍ ଲାଗ୍ସି। ତ ଇଟା ଆଲୁ ଦେଇ ଦେଇଥିଲି। ଆଉ ସେଥିରେ ଦେମା ଆମେ ଗାଜର ଦେମା, ଆଉ ପିଆଜ୍ ଟିକେ ଦେଇଦେଲି ଇଟା, ଆଉ ତାର୍ପରେ ମିକ୍ସଚର୍ ଟିକେ ଦେଇଦେମି। ଆଉ ଏବେ ହେଇଗଲା ଇଟା ଦୋସା। କେତେ ସୁନ୍ଦର ହେଇଛେ ଦେଖୁନ୍, ବଢ଼ିଆ ଲାଗ୍ସି କ୍ରିସ୍ପି ଦୋସା ଖାଇବାର୍କେ। ବହୁତ ସୁନ୍ଦର ହେଇଛେ ଦୋସା ଦେଖୁନ୍। ଚଟନି ସାଙ୍ଗେ ଇଟାକେ ଏବେ ସର୍ଭ କରିଦେମି, ବାଦାମ ଆଉ ନଡ଼ିଆ ଚଟନି ସାଙ୍ଗେ। Bye bye.